Hello friends, good morning to everyone. କେନ୍ତା ଅଛ ସମସ୍ତେ? ଆଉ ଇଟା ହଉଛେ ମୋର୍ ଆଜିର୍ ବ୍ରେକଫାଷ୍ଟ, ଆଉ ପିନଟ୍ ବଟର୍ ସାଙ୍ଗେ ବ୍ରେଡ୍, ଆଉ ସିଝା ଅଣ୍ଡା, ସିମେଇ, ଆପଲ୍ ଜୁସ୍। ଇଟା ଦେଖିପାରୁଥିବେ, ପିନଟ୍ ବଟର୍ ବହୁତ ଭଲ୍ ବଡି ଲାଗି। ଆମର୍ ଇନେ ପ୍ରୋଟିନ୍ ଅଛେ 26.3 ଗ୍ରାମ ପର୍ ସର୍ଭ। ଇଟା ଆଲମଣ୍ଡ ଅଛେ, ଆଲମଣ୍ଡକେ ମମି ଭାଜି ଦେଇଛେ। ଆକ୍ଚୁଆଲି କଞ୍ଚା ମତେ ଭଲ୍ ଲାଗ୍ସି, ଭାଜି ଦେଇଛେ, ଫ୍ରାଏ କରିଦେଇଛେ ଟିକେ। ତ ଇଟା ଆଜିର୍ breakfast, almond, peanut butter with bread, mixture, ଚୁଡ଼ା ମିକ୍ସଚର୍, ବଏଲ୍ଡ ଏଗ୍, ସିମେଇ, ଆପଲ୍ ଜୁସ୍, ୟମ୍ମି। ପରେ ଦେଖାମା, ଖାଇଦେଛେଁ, ଖାଇ ସାରିଲା ପରେ ଭ୍ଲଗ୍‌ଟା ବନାମା। ହାଏ ଫ୍ରେଣ୍ଡ, ଆଜିର୍ ଏପିସୋଡ଼ରେ ଆପଣମାନକେ ଗୁଟେ ନୂଆ ଜିନିଷଟେ ଦେଖାମି, ଇ ବର୍ଷର ନୂଆ ଜିନିଷ୍ ସେଟା। ଆଉ ସେଟା ହଉଛେ ଏଟା ଛତି। ପହେଲା ପହେଲା ଏଟା ହେଇଛେ, ଏଟା 80 ଟଙ୍କା ଦେଇଛେଁ ପା। ଆଜି ମୁଇଁ ଛତି ରାନ୍ଧିକରି ଇ ଏପିସୋଡ଼ରେ ଆପଣମାନକେ ଦେଖାମି। ଛତିକେ ଏନ୍ତା ବାଛିଦେମା ଆର୍ ଟିକେ ହଲ୍ଦି ପାନି ଦେଇକରି ଏଟାକେ ଦୁଇ ପାର୍ ଧୁଇଦେମା। ଛତି ଛିଡ଼େଇ ସାରିଲିନ, ଏଟା ହଲ୍ଦି ଟିକେ ଦେଇକରି ଧୁଇଦେମି। ଏଟାକେ ଧୁଇଦେମି। ପ୍ଲେଟ୍ ଗୁଟେ ଦେ ତ, ପ୍ଲେଟ୍ ଗୁଟେ ଦେ। ଏନ୍ତା ଚିପି ଚିପି କରି ରଖିଦେବେ ତାରେ। ହଲ୍ଦି ପାନିରେ ଧୁଇଲେ ସେ ବିଷାକ୍ତ ମାନେ ହେଇଥିଲେ ପଲେଇ ଯାଏସି ବଲସନ୍। ହଲ୍ଦି ପାନିରେ ସାଙ୍ଗେ ସାଙ୍ଗେ ଏଟା ଧୁଇ ଦେସନ୍ କି ରଖସନ୍ ଟିକେ ବେଲେ? ନାଇଁ, ସାଙ୍ଗେ ସାଙ୍ଗେ ଧୁଇ ଦେସନ୍। ଆଉ ଥରେ ଧୁଇମା ଏଟା, ଦୁଇ ଥର ଧୁଇବ। ଆଉ ଟିକେ ପାନି ଦେମା। କଢ଼େଇ ଗରମ ହେଲାନ, ଆଉ ଛତି ଆମେ ରାନ୍ଧମା। ଆଉ ଛତିରେ ରାନ୍ଧବାର ସାମଗ୍ରୀ ମାନେ ଦେଖେଇ ଦଉଛେଁ ଆପଣମାନକେ। ଏଟା ତ ଛତି ଧୁଇକରି ରଖିଛେଁ, କଞ୍ଚା ମିର୍ଚା ତିନ୍ ଚାର୍ଟା କାଟିଛେଁ, ପିଆଜ ଦୁଇଟା, ଟମାଟର ତିନିଟା, ଆଉ ଏଟା ମସଲା, ଏଟା ହଲ୍ଦି, ସୁରଷୋ ଆଉ ତେଲ୍। ମସଲାରେ କାଣା ବଟା ହେଇଛେ? ମସଲାରେ ମୁଇଁ ସୁରଷୋ ମସଲା ଦେସି, ଆପଣ ଜିରା ଧନିଆ ମସଲା ଦେଲେ ବି ଚଲବା। ସୁରଷୋ ମସଲା ଦେଲେ ଟିକେ ବେଶୀ ଟେଷ୍ଟ ଲାଗ୍ସି। କଢ଼େଇରେ ତେଲ୍ ପକାଲି। ତେଲ୍ ଗରମ ହେଇଗଲାନ କାଏଁ ସେ? ହଁ, ପକା। ତେଲ୍ ଗରମ ହେଲା, ସୁରଷୋ ପକଉଛେଁ। ମିର୍ଚା ଦେମା। ମିର୍ଚା ଚାରିଟା। ପାନି ଅଛି କାଏଁ ସେ କଢ଼େଇରେ ଛିଟକୁଛେ? ନାଇଁ, ନାଇଁ, କଞ୍ଚା ମିର୍ଚାଟା। କଞ୍ଚା ମିର୍ଚା ଦେଲା ପରେ? ତାପରେ ପିଆଜ। ପିଆଜ। ପିଆଜ ଦେଇକି ଟିକେ ଭାଜି ଦେବେ। ପିଆଜ ହେଇଗଲା। ହେଇଗଲା, 2-3 ମିନିଟ୍ ଭାଜବାକେ ପଡ଼ଲା ନା? ହଁ, 2 ମିନିଟ୍ ଭାଜଲା ପରେ ପିଆଜ ହେଇଗଲା। ତାପରେ ମସଲା ପକାମା। 2 ଚାମଚ ମସଲା ପକେଇଛେଁ। ହଲ୍ଦି ପାଉଡର। ହଁ, ହଲ୍ଦି ପାଉଡର 1.5 ଚାମଚ। ହଲ୍ଦି ପାଉଡର 1.5 ଚାମଚ ପକାବେ। ଭଲ୍ କରି ମସଲାକେ ଭାଜି ଦେମା। ତାରପରେ କାଁ କରାମା? ପାନି ଟିକେ ଦମା। ମସଲା ଟିକେ ଭଲସେ ଭାଜି ହେବା, ତାପରେ ଟମାଟର ପକାମା। ଟମାଟର ଦେଖୁନ୍ କିଲେ ରେଟ୍ କେତେ ଅଛେ ମାମି ଏଟା? କେଜି 150? ନାଇଁ। ହଁ। ପା 80 ହେଲେ। ଏଇଟା ଟମାଟୋ। ହଁ, ଟମାଟୋ 150। ଟମାଟୋ ବହୁତ ରେଟ୍ ହେଇଗଲାନ, ଖାଇବାକେ ପଡୁଛେ। ମସଲା ରେଡ଼ି ହେଲା, ଟମାଟର ପକାମା। ନୁନ୍ ଦେମା ତାପରେ। नमक स्वाद अनुसार, ନୁନ୍ ନିଜର ସ୍ୱାଦ ହିସାବେ ପକାମା। ଭଲ୍ କରି ମିକ୍ସ କରିଦେମା ଟମାଟୋକେ ଆଉ ଭାଜିଦେମା। ତାରପରେ ଟିକେ ଢାପିଦେମା। ଟିକେ ଛତି ଦେଖିଦଉଁ, ଛତିରୁ ପାଣି ବାହାରି ବସଲାନ। ଫେର୍ ଟିକେ ଢାପିଦେମା, ଛତି ବସିଥାଉ। ମୋର୍ ଅଲରେଡ଼ି ଦାଏଲ୍ ହେଇ ସାରଲାନ ଏଟା। ଦେଖୁନ୍, ଇଟା ହରଡ଼ ଦାଏଲ୍। ଇଟା ଆମର୍, ହଁ, ଦେଶୀଟା, ଆମର୍ ଘରେ ଚାଷ୍ କଲାଟା ଏଟା। ଟିକେ ଚଟୁକେ ଟିକେ ବାହାରକେ ବାହାର କର ଦେଖ, ଲାଇଟ୍ ଆଡ଼େ। ହଁ, ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡସ୍, ଇଟା ବହୁତ ଭଲ୍ ଲାଗ୍ସି, ଏତେ ଭଲ୍ ଲାଗ୍ସି ଯେ ଖାଲି ଦାଲ୍ ଭାତ୍ ବି ଜଣେ ଖାଇଦେଇ ପାରବା। ଏଇଟା ଭାତ୍ ବସା ହେଇଛେ, ଭାତ୍ ଡବକୁଛେ। ରେଡ଼ି ହେଇଗଲାନ, ଭାତ୍ ବି ଡବକୁଛେ। ଦାଲ୍ ରେଡ଼ି ହେଲାନ, ଭାତ୍ ଏଇଟା ଛତି ବସିଛେ। ଭାତ୍, ଦାଲ୍, ଛତି, ଆଉ କାଣା? ଆଉ ଶାଗ୍। କାଁ ଶାଗ୍? ଆମର୍ ବାଡ଼ିରୁ ଶାଗ୍ ତୁଲା ହେଇଛେ, ମୁନଗା ଶାଗ୍। ମୁନଗା ଶାଗ୍ ବଛା ଯିବା, ଏଇଟା ବି ବନାଯିବା। ବୋଇଲେ ଭାତ୍, ଦାଲ୍, ଛତି ଆରୁ ମୁନଗା ଶାଗ୍। ମସଲା ହେଲା କାଁ ଦେଖିଦଉଁ। 5-7 ମିନିଟ୍ ଲାଗଲା ଏଇଟା, ମଝି ମଝିରେ ଆମେ ଘାଣ୍ଟୁଥିଲୁ ବି। ଆଉ 5-7 ମିନିଟ୍ ପରେ ମସଲାର ଅବସ୍ଥା ହଉଛେ ଏଇଟା। ଭଲସେ ଟମାଟରକେ ଟିକେ ଭଲସେ କେଚି କୁଚା ଦେଇକରି। ଆଉ ଇଟା ପୁରା ଅରିଜିନାଲ୍ ଛତି ହେ, ପୁଆଲଗୁଡାରେ ହେଲାଟା। ଆମର୍ ଗୁଟେ ମାମୁଁ ଘର୍ ଇଟା ବିକିଥିଲେ। ଛତି ଲେକିନ୍ ମତେ ଏତେ ଭଲ୍ ନାଇଁ ଲାଗେ, ମୁଇଁ ନାଇଁ ଖାଏଁ। ଆଉ ଆମର୍ ଭାଇ ତ ଘରେ ନାଇଁନ, ମମି ଆର୍ ବାପା ଖାଏବେ। ଆଉ ମୁଇଁ ତ ଆଇଁଷ ପ୍ରେମୀ। ସକାଲୁ ଅଣ୍ଡା କେଚି ସାରଲିନ। ଇହାଦେ ମସଲା କେଚା ହଉଛେ, ଦେଖ ଫ୍ରେଣ୍ଡସ୍। ହେଇଗଲା ଏବେ। ତାପରେ ମିଶେଇ ଦେମା ଛତିକେ ମସଲା ସାଙ୍ଗେ ପୁରା। ଭେଜିଟେରିଆନ୍ ବାଲେକର୍ ଲାଗି ଇଟା ହିଁ ତାକର୍ ମଟନ୍ ଚିକେନ୍ ଆଏ। ଇଟା ମଟନ୍‌ର ଟେଷ୍ଟ ତ ଆଏସି। ମଟନ୍ ଚିକେନ୍ ଟାଇପ୍‌ର ଯେନ୍ ଗୁଟେ ସ୍ପେଶାଲ୍ ଫିଲ୍ ଆଏସି ଭେଜିଟେରିଆନ୍ ମାନକର୍ ଲାଗି। ପନିର୍ ଗୁଟେ ଆର୍ ମସରୁମ୍ ଗୁଟେ। ଶାକାହାରୀ ବାଲେକର୍ ବ୍ରହ୍ମାସ୍ତ୍ର ଇଟା। ଆଉ ବଢ଼ିଆ ଦିଶୁଛେ, ଝୁରି ଏନ୍ତା ଦିଶୁଛେ। ବାକି ଛତି ଆଏ। ଟିକେ ଢାପି ଦେମା। ଫେର୍ ଟିକେ ଢାପି ଦେମା। ପାନି ପୁରା ଶୁଖି ଯାଇଛେ ଯେ। ମାନେ ବାହାରିବା ଯେ ପାନି ଛତିରୁ। ଟିକେ ବେଲ୍ ବସେଇ ଦେମା ଫେର୍ ଢାପି କରି। ଛତିରୁ ପାନି ବାହାରିଲା କାଁ ଦେଖିଦଉଁ, ମସଲା ସାଙ୍ଗେ କଷି ହେଲା କାଁ। ହଁ, ହେଇଗଲାନ। ଦେଖ, ମଟନ୍ ଯେନ୍ତା କଷଲା ବେଲେ ପାଣି ବାହାରିସି, ଇ ଛତିରୁ ବି ହେନ୍ତା ପାଣି ବାହାରୁଛେ। ପାଣି ଦେଇଦେମା ତାପରେ। ବଢ଼ିଆ ଦିଶୁଛେ ପୁରା, ମସଲା ପୁରା ଭିଦି ଗଲାନ ଛତିରେ। ପାନି ଗୋଟେ ଗ୍ଲାସ୍ ଦେଲା ପରେ ଫେର୍ ଏଟା ବସେଇଦେମା। ତାପରେ ରେଡ଼ି ହେଇଯିବା। ବସେଇଦେମା, ଟିକେ ଡବକି ଗଲା ପରେ ରେଡ଼ି ହେଇଯିବା। ତାପରେ ଧନିଆ ପତର ଦେଇଦେମା, କାଟିକି ରଖା ହେଇଛେ ଧନିଆ ପତର। ତ ଏଟା ଡବକିବାର ତକ ୱେଟ୍ କରୁନ୍, ତାପରେ ଆମର ଛତି ରେଡ଼ି ହେଇଯିବା ଆଉ। ଚାଲୁନ୍ ଦେଖମା ଛତି ରେଡ଼ି ହେଲା କେଁ। ଛତି ରେଡ଼ି ହେଇଗଲା। ଧନିଆ ପତର୍ ଟିକେ ଦେଇଦେମା। ଗ୍ୟାସ୍ ଅଫ୍ କରିଦେମି। ଛତି ତୁନ୍ ରେଡ଼ି ହେଇଗଲା। ଆଉ ଆଜି ରନ୍ଧାବଢ଼ା ବି ସରଲା। ଆପଣମାନକେ ତ ଦେଖାଲି ସବୁ। ଆଉ ଫେର୍ କାଲି ଦେଖା ହେମା। ଆଉ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରବାର୍ ନୂଆ ଲୋକ୍, ସେମାନେ ସବସ୍କ୍ରାଇବ୍ କରିଦଉନ୍। ଛତି ତୁନ୍ ରେଡ଼ି ହେଇଗଲା। ଆଉ ଛତି ଆମର୍ ରେଡ଼ି ହେଇଗଲା। ଆଉ ଇ ପ୍ରୋସେସ୍‌ରେ ଛତି ବନେଇକରି ଖାଉନ୍, ଆଉ କେନ୍ତା ଲାଗଲା କହେବେ। ଆଉ ଯେନ୍ମାନେ ବି ଆମର୍ ଚ୍ୟାନେଲ୍‌କେ ନୂଆ ଦେଖୁଛନ୍, ସେମାନେ ସବସ୍କ୍ରାଇବ୍ କରୁନ୍, ଆଉ କେନ୍ତା ଲାଗଲା କମେଣ୍ଟ କରୁନ୍। ଆଉ ଆଜିର୍ ବ୍ଲଗ୍ ଏଥିରେ ସରଲା, କାଲି ଫେର୍ ଦେଖା ହେବା। ବାଏ ବାଏ।